ଜୁହାର। ସଣ୍ଡେ ସକାଲ ଆଉ ମୁଇଁ ଏକଲା ଏଟା ବାହାରି ପଡ଼ଲି କର୍ମକ୍ଷେତ୍ର ଯିବାର୍ ଲାଗି। ବଡ଼େ ସକାଲୁ ବାହାରିଛେଁ, ହେଥିର୍ଲାଗି ବେପାରୀମାନେ ନିହେଁ ଆସନ୍ ଆଉ ରଏବାର୍ ମାର୍କେଟ ଖାଲି ଖାଲି ଲାଗୁଛେ। ଟିକେ ଆଗ୍କେ ଗଲାକେ ଯେନ୍ନୁ ସବୁଦିନ ସାମାନ ନେସି, ସେନୁ ସବୁ ପନିପରିବା ଧରଲି ଆର୍ ଏତ୍କି ସାରା ବୁଚକା ବୋହିକିରି ମୁଇଁ କର୍ମକ୍ଷେତ୍ର ପଲାଲି। ଟିକେ ବେଲ୍ ପରେ ବାବୁ ଆସ୍ଲେ ଆଉ ଆମେ ଇଟା ବାହାରିଲୁ ଜିଲବି ଅନ୍ୱେଷଣରେ, କାରଣ ଆଜି ଯେନ୍ ପାର୍ଟି ଅର୍ଡର ଅଛେ, କଷ୍ଟମରର ଡିମାଣ୍ଡ ଥିଲା ଜିଲବି। ନାଇଁ ମିଲଲା ଗୋ ମା ସେ ଜିଲବି, ବଏଲେ ଇଟା ରସଗୁଲା ହେଲେ ଖାଇଦଉନ୍ ବୋଲି ତାଙ୍କୁ ଫୋନ୍ କଲୁଁ ଯେ ସେ ଆଜ୍ଞା ବି ଭଲେ ଭଲେ ହଁ ବଏଲେ। ତାଙ୍କର୍ ସବୁ ସାମାନକେ ଯୁଗଡ଼େଇ ଦେଲୁଁ ଅଟୋରେ ଆଉ ଯା ଉଡ଼ି ଯା ଆମର୍ କଷ୍ଟମର ନିକେ ବଏଲୁଁ ଆର୍ ଆମେ ଉଡ଼ି ଆଏଲୁଁ ଘରକେ ଇଟା ଖାଏବାର୍ ଲାଗି। ମଟନ୍‌ର ବାସ୍ନା ତ ତଲ୍ ତକ୍ ଥିଲା, ଆଉ ଇଟା ଢକ୍କନ୍ ଖୁଲି ଦେଲାକେ ଆର୍ ନାଇଁ କହୁନ। ସେ ଖୁସିରେ ଦୁହି ବେଡ଼ା ବେଡ଼ି ଫାଲେ ଫାଲେ ପେଡ଼ା ଖାଇଦେଲୁଁ ଆର୍ ଦେଖଲୁଁ ଯେ ଇଟା ମୋର୍ ପୁଅ ତାର୍ ଦାଦା ମାନଙ୍କର୍ ସାଙ୍ଗେ ସିଟ୍ ପାଇଯାଇଛେ ଆର୍ ସେମାନେ ଖାଏବା ଷ୍ଟାର୍ଟ କରିଦେଲେନ। ଆମେ ବସି ପଡ଼ଲୁଁ ତଲେ ଆର୍ ଇଟା ଦହି ଉପରେ ବଡ଼ି ଫୁଲା ଦୁଇଟା ପକେଇକରି ଯେନ୍ ବତରର୍ ପାଗ୍ କରିକରି ମୁଇଁ ଖାଇଲି ଯେ ଆଉ ନାଇଁ କହୁନ। ସବୁଦିନ ଦୁହେଁ ଦୁଇ ଜଣଙ୍କର୍ ମୁହୁଁ ଦେଖି ଦେଖି ଖାଏଲା ବେଲେ ବୋର୍ ଲାଗ୍ସି। ଆଜି ଫ୍ୟାମିଲି ସାଙ୍ଗେ ଖାଏଲା ବେଲେ ପୁରା ଖାନାର ଟେଷ୍ଟ ଡବଲ୍ ହିଁ ହେଇଯାଉଥିଲା। ଟିକେ ବେଲ୍ ପରେ 4 ବଜେ କାକା ବାହାରିଲେ, କାରଣ 5 ବଜେ ତାଙ୍କର୍ ଥିଲା ଫ୍ଲାଇଟ୍। 2 ଦିନ କେନ୍ତା ଖୁସି ରାଜିରେ ପଲେଇଗଲା, ଆମେ ତ ଜାନି ବି ନି ପାରଲୁଁ। ବହୁତ କମ୍ ଟାଇମ୍ ଲେଖେ ଲାଗଲା। କେଶୁକେ ବି ଯା ବଏଲୁଁ ଯେ ସେ ନାଇଁ ଗଲା। ସେ ଜୁଗଲା ତାର୍ ଦୁହି ମାମାକେ, ଆଉ ଆମେ ଦୁହି ଶାଶୁ ବୋହୂ ଇଟା ବାହାରି ପଡ଼ଲୁଁ ଟିକେ ମାର୍କେଟିଂ କରବାର୍ ଲାଗି। ପହେଲା ପହଞ୍ଚିଲୁଁ ଇଟା ସମ୍ବଲପୁରୀ ଦୁକାନରେ। ଆପଣମାନେ ତ ଜାନୁଥିବେ କାଏଁଥିର୍ ଲାଗି ପହଞ୍ଚିଲୁଁ। ଫାର୍ଷ୍ଟ ଟାଇମ୍ ଲାଗି କାକା ଖୁଡ଼ି ଆସିଛନ୍ ଆଉ ମା ଖାଲି ଖାଲି ବଟେଇ ଦେବେ, ହେନ୍ତା କେବେ ହେଇ ନାଇଁ ପାରେ। ସେନୁ ଫେର୍ ମୁଇଁ କାମ୍ ସାରିକିରି ବାହାରି ପଡ଼ଲି କର୍ମକ୍ଷେତ୍ର ଯିବାର୍ ଲାଗି, କାରଣ ଆଜି ରିଭ୍ୟୁ ଭିଡିଓଟେ ସୁଟ୍ କରବାର୍ ଥିଲା। ସେଟା ସାରିକିରି ଖୁଡ଼ି ଆଉ ଝିଅକେ ଇଟା ଛାଡ଼ବାର୍ ଲାଗି ଆମେ ଝାରସୁଗୁଡ଼ା ବାହାରି ଗଲୁଁ। ଷ୍ଟେସନ ପହଞ୍ଚିଲୁନ, ଆନାଉନ୍ସମେଣ୍ଟ ବି ହେଇଗଲାନ ବଏଲେ ଦୌଡ଼ି ଦୌଡ଼ି ପହଞ୍ଚି ଗଲୁଁ ପ୍ଲାଟଫର୍ମକେ। ଇ ଲାଇଟିଂଟା ମତେ ବହୁତ ସୁନ୍ଦର ଲାଗଲା। ଆମର୍ ଯେନ୍ ମେନ୍ କିଚେନ୍ ଅଛେ, ହେତାର୍ ବାହାରେ ଏନ୍ତା ଲାଇଟିଂ କଲେ ବଢ଼ିଆ ଦିଶବା ବୋଲି ଭାବଲି। ଟିକେ ବେଲ୍ ପରେ ଟ୍ରେନ୍ ଆସିଗଲା, ଆଉ ଇଟା ସେ ଟ୍ରେନ୍ ଯେନ୍ଟା କି ମୋର୍ ଜନ୍ମଭୂମିକେ ଯିବା, ଆଉ ମୋର୍ ଖୁଡ଼ି ଶାଶୁ ବି ଏହେଦେ ଯିବେ ହେଇ ଗାଁ ଯେନ୍ନ କି ମୁଇଁ ଜନମ୍ ହେଇଛେଁ। ଆପଣମାନେ ଭଲସେ ଜାନିଥିବେ, ଯେନ୍ଟା କି ହଉଛେ ବଲାଙ୍ଗୀର। ଖୁଡ଼ିଙ୍କୁ ମୋର୍ ଜନ୍ମଭୂମି ପଠେଇଦେଲୁଁ ଆର୍ ଇଟା କର୍ମଭୂମିକେ ଆମେ ବାହାରି ପଡ଼ଲୁଁ, ମାନେ ସୁନ୍ଦରଗଡ଼। ବାଟେ ଗୁଟେ ଜାଗାରେ ଅଟକିକିରି ଇଟା ଚାହା ପିଇଲୁଁ, ଆଉ ଇନ ଯେନ୍ ଚାହା ଦେବା ଷ୍ଟାଇଲଟା ଆମକୁ ଦୁଇ ଲୋକକୁ ବଢ଼ିଆ ଲାଗଲା। କେଡ଼େ ସୁନ୍ଦର କପ୍ ଥିଲା। ଆକ୍ଚୁଆଲରେ ମାଡ୍ରାସୀ ମାନେ ଏନ୍ତା କରି ଚାହା ପିଇସନ୍, ଚାହା ତ ନାଇଁ, ଫିଲ୍ଟର କଫି। ରେଡି ହେଇଯାଇଥିଲା ଘରର୍ ପାର୍ସଲ, ଧରିକିରି ଫେର୍ 60-60 ସ୍ପିଡରେ ମୁଇଁ ଇଟା ଘର୍ ପହଞ୍ଚି ଗଲି ଆଉ ଆଜିର୍ ଭ୍ଲଗ୍‌କେ କରିଦେଲି ଇନ ଏଣ୍ଡ। ରହିଲି, ଜୁହାର।